ହାଏ, ନମସ୍କାର। ମୁଇଁ ସଲୋନୀ ଜାଲ। ଆସୁନ୍, ଆଜି ଆମେ ମାନେ ଗୁଟେ ସୁନ୍ଦର ଜାଗା ବୁଲି ଯିମା। ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ। ଆପଣମାନେ ଦେଖିକି ଜାନି ପାରୁଥିବେ ଏଇ ସୁନ୍ଦର ଜାଗାଟା କେନ୍ ଜାଗାରେ ମୁଇଁ ଅଛେଁ ବର୍ତ୍ତମାନ। ଆଉ ଯେନ୍ମାନେ ଦେଖି ନାଇଁ, ସେମାନେ ବି ଇ ଭିଡିଓ ଦ୍ୱାରା ଦେଖିପାରିବେ। ଆମେ ବର୍ତ୍ତମାନ ହୀରାକୁଦ ଡ୍ୟାମ୍ ପାଖେ ଅଛୁଁ। ଆଉ ଦେଖୁନ୍, ତାର୍ ଚାରିଆଡ଼େ କେତେ ସୁନ୍ଦର ଅଛେ। ମୁଇଁ ଚେଷ୍ଟା କରୁଛେ, ଆପଣମାନେ ମଧ୍ୟ ଘରେ ଥାଇକରି ମୁଇଁ ଯେନ୍ ଏନ୍ଜୟଟା କରୁଛେ, ଆପଣମାନେ ବି ଇ ହୀରାକୁଦ ଡ୍ୟାମ୍କେ ଦେଖୁନ୍ ବୋଲିକରି, ହେଥିର୍ଲାଗି ମୁଇଁ ଏ ଭିଡିଓ ବନଉଛେଁ। ଯଦି ଆପଣମାନଙ୍କୁ ମୋର୍ ଭିଡିଓ ଭଲ୍ ଲାଗ୍ବା, ଆପଣମାନଙ୍କୁ ହୀରାକୁଦ ଡ୍ୟାମ୍ ଭଲ୍ ଲାଗ୍ବା, ଆମର୍ ଇଣ୍ଡିଆର ସବୁଠାନୁ ବଡ଼୍ ଡ୍ୟାମ୍, ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର ନିଶ୍ଚୟ କରବେ ଆଜ୍ଞା। ଦେଖୁନ୍, କେନ୍ତା ପାନି ବାହାରୁଛେ। ଏଟା ସ୍ପିଲୱେ ଗେଟ୍ ଯୋଡ଼େ ଖୋଲା ହେଇଛେ। ଯେତେବେଲେ ଆହୁରି ଗେଟ୍ ଖୋଲା ହେସି, ଏଟା ଆଉ ସୁନ୍ଦର ଦିଶସି, ତାର୍ ପାନି ଯେତେବେଲେ ଆହୁରି ଜୋରରେ ଆସୁଥିସି। ଏଟା ହଉଛେ ଆମର୍ ହୀରାକୁଦ ଡ୍ୟାମ୍। ଆପଣମାନେ ବି ଥରେ ବୁଲି ଆସୁନ୍, ହୀରାକୁଦ ଡ୍ୟାମ୍ ବୁଲିକରି ଦେଖୁନ୍, ବହୁତ ଭଲ୍ ଲାଗ୍ବା, ବହୁତ ମଜା ଲାଗ୍ବା। ଦେଖୁନ୍, ପାନି କେନ୍ତା ଯାଉଛେ। ଆଉ ମୋର୍ ସାଙ୍ଗେ ମୋର୍ ପୁଅ ବି ହୀରାକୁଦ ଡ୍ୟାମ୍ ବୁଲି ଆସିଛେ। ସେ ଏବେ ଡ୍ୟାମ୍ ଦେଖିକରି ଖୁସି ହଉଛେ, ଏନ୍ଜୟ କରବାର୍ ଲାଗି ଆସିଛେ। ଆପଣମାନେ ବି ଆସୁନ୍ ଆଜ୍ଞା, ଥରେ ବୁଲିକରି ଯିବେ। ଆଉ ମୋର୍ ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା, ନିଶ୍ଚୟ ଲାଇକ୍ଟେ କରିବେ। Thank you, bye bye.